ନମସ୍ତେ, welcome back to our channel. ଆଉ ଆପଣମାନକେ କାର୍ତ୍ତିକ ପୁନିର ହାର୍ଦ୍ଦିକ ଶୁଭେଚ୍ଛା ଆଉ ଶୁଭକାମନା। ଆଉ ଆଜି ହଉଛେ କାର୍ତ୍ତିକ ପୁନି, ଯେନ୍ତା କି ବହୁତ ଲୋକ୍ ଡଙ୍ଗା ହୁଲାବାର ଦିନ ହେଲେ କହେସନ୍। ଆଉ ମୋର୍ ତରଫରୁ ଫେର୍ ଆପଣ ସମସ୍ତଙ୍କେ କାର୍ତ୍ତିକ ପୁନିର ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ତ ଚାଲୁନ୍, ଆମେ କେନ୍ତା କାର୍ତ୍ତିକ ପୁନି ମନାଲୁ ଆପଣମାନକେ ଦେଖାବି। ଆଉ ଇଟା ଆମେ ସକାଳୁ ଇଟା ଗାଧି ଗୁଧା କରି ସାରିଦେଲୁ ନ। ତାରପରେ ଏବେ ନଦୀ ଯିମୁ। ଆଉ ନଦୀ ତ ଆପଣମାନେ ଦେଖିଥିବେ, ଇତାର ଆଗ୍ରର କେବର ଗୁଟେ ଭିଡିଓରେ ମୁଇଁ ଦେଖେଇଥିଲି, ଆମର୍ ପଛାଡ଼େ ନ ମନ୍ଦିରଟା ଅଛେ। ଆଉ ଇଟା ଆମେ ମନ୍ଦିରକେ ଯାଉଛୁଁ। ତ କେନ୍ତା କାଣା ଆମେ ସେନେ ଡଙ୍ଗା ଭସାଲୁ ଆଉ ପୂଜା ପୂଜି କର୍ଲୁ, ଚାଲୁନ୍ ଦେଖମା। ଇଆଡୁ ବାହାରବେ କହ। ଇନା ଉହଲେ ଦଉଛନ୍। ଇଆଡୁ ଚାଲ। ଇନା। ତ ଏଖେନ୍ ଇଟା ଆମେ ନଦୀ ପାସ୍କେ ଆସିଗଲୁ। ଆଉ ଦେଖୁନ୍, ଇନେ ଗୁଟେ ପଥର ପାଖେ କେତେ ସାରା ଡଙ୍ଗା ଆସିକି ଜମା ହେଇଯାଇଛନ୍। ଉପର୍ ଆଡ଼େ କିଏ କିଏ ଭସେଇଥିବେ, ତ ଇନେ ଆସିକି ପଥର ପାଖେ ଜମା ହେଇଯାଇଛେ। ତ ଆମେ ଇଆଡ଼େ ଏଖେନ୍ ଡଙ୍ଗା ଭସାମୁ। ଚାଲୁନ୍ ଦେଖମା କେନ୍ତା କାଣା ଆମେ ପୂଜା କରୁଛୁଁ ଆଉ ଡଙ୍ଗା ଭସଉଛୁଁ। ଆଉ ଦେଖୁନ୍, ଇନେ ବହୁତ ପବନ ଦଉଥିଲା, ନଦୀଟା ପୁରା ଖୁଲା ଜାଗା କହିକି। ତ ମାହି ଆଉ ବାପା ଏଇଟା ଗୁଟେ ପଥର ତଲେ ଦୀପକେ ଜଲାବାର୍ ଲାଗି ଚେଷ୍ଟା କରୁଛନ୍। ଆଉ ଇଟା ମାହି ତାର୍ ଡଙ୍ଗାରେ ତାର୍ ଆଉ ମୁନ୍‌ର ଦୀପଟା ଭସଉଛେ। ତାର୍ ପରେ ବାପା ଗଙ୍ଗା ମାତାଙ୍କର୍ ଲାଗି ଗୁଟେ ଭସାବେ, ଆଉ ତାଙ୍କର୍‌ଟା ମୋର୍‌ଟା ଭସେଇଦେବେ ବାପା। ଏଖେନ୍ ଦେଖୁନ୍, ମୁଇଁ ମୁନ୍‌ର ଦେହ ତ ପୁରା ଥଣ୍ଡା ହେଇଥିଲା କହିକି ସେ କାହାରି ନେ ନି ଯାଉଥିଲା, କାନ୍ଦୁଥିଲା, ଆଉ ମୁଇଁ ତାକେ ଧରିଥିଲି। ଆଉ ପାଣି ପାଣି ନି ହେଇନ ବେଶୀ ମୁଇଁ ଫେର୍। ତ ଏଖେନ୍ ତ ଆମର୍ ଡଙ୍ଗା ଭସା ସରିଗଲା। ଇଟା ଅଂଶୁ ଘରର୍ ଡଙ୍ଗା ଭସା ଚାଲିଛେ। ଇଟା ଦେଖୁନ୍, କେତେ ସୁନ୍ଦର୍ ଡଙ୍ଗା କିଣିକି ଆନିଛନ୍ ହଂସ ବାଲା। ଆଉ ସେମାନେ ଫେର୍ ଇଟା ଏଖେନ୍ ଡଙ୍ଗା ଭସାବେ। ଏଖେନ୍ ଡଙ୍ଗା ଭସା ସାରିକି ଇଟା ମନ୍ଦିର୍ ମାନକର୍ ଦର୍ଶନ ହଉଥିଲା। ତାର୍ ପରେ ଘରକେ ଆସିକି ଦେଖୁନ୍ କେନ୍ତା ମାହି ଆଉ ମୁନ୍ ମୁଣ୍ଡିଆ ମାରୁଛନ୍। ଆଉ ଆଜିର୍ ଭିଡିଓରେ ଏତ୍କି ନ, ଭଲ୍ ଲାଗିଥିଲେ ଜରୁର୍ ବତାବେ। ଆଉ ଥରେ ଆପଣ ସମସ୍ତଙ୍କେ କାର୍ତ୍ତିକ ପୁନିରୁ ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ତ ରହିଲି, ନମସ୍କାର।